ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ନିକି ଆପଣମାନକେ ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍‌ରେ। ତ ଆଜି ସକାଲୁ ସକାଲୁ ମୁଇଁ ଉଠିକରି ବହୁତଟେ କାମ୍ ଅଛେ ନୂଆଖାଇ ଲାଗି। ଆଜି ଜନ୍ମାଷ୍ଟମୀ ଅଛେ, ତ ନୂଆଖାଇ ବେଶୀ ଦିନ୍ ନି ନେ। କାମ୍ ଧାମ୍ ସବୁ କରବାକେ ପଡ଼ବା ଜଲ୍ଦି ଜଲ୍ଦି। ଦେଖ କେନ୍ତା କାମ୍ ପଡ଼ିଛେ, ଇଟା ସବୁ କପଡ଼ା ଲତା ଧୁଆ ହେଇଛେ, ଇଟା ସବ୍ ଆଲମିରା ସାଫ୍ କରିକିନା ରଖବାକେ ପଡ଼ବା। ନୂଆଖାଇ ବେଲେ ତ ଆମର୍ ବେଶୀ କାମ୍ ବଢ଼ି ଯାଏସି। କେନୁ ଷ୍ଟାର୍ଟ କରମି, କେନୁ କେତେ ଦିନ୍ ଥି ସରାମି ଯେ କେ ଜାନେ। କେନ୍ କେନ୍ ମାନେ କାମ୍ ଧାମ୍ ଷ୍ଟାର୍ଟ କଲନ ନୂଆଖାଇର ସଫାଇ, କମେଣ୍ଟରେ କହେବ। ତ ଚାଲ, ଆଜି ମୋର୍ କାମ୍ ଧାମ୍ ଟିକେ ମୁଇଁ ଜଲ୍ଦି ସରାବାର୍ ଲାଗି କୋସିସ୍ କରସି। ଜନ୍ମାଷ୍ଟମୀ ଅଛେ, ତ ପୂଜା ପାଠ୍ ବି ଟିକେ କର୍ମା। ଜଷ୍ଟ ଇଟା ମୁଇଁ ଚେଞ୍ଜ କଲି, ଫ୍ରେଶ୍ ଫ୍ରାଶ୍ ଟିକେ ହେଲି। ଆଜି ସକାଲୁ ନାଇଁ ଗାଧେଁ, କାଏଁଯେ କି ବହୁତ୍ ସାରା ମୋର୍ କାମ୍ ଅଛେ, ରୁମ୍‌ରେ କରବାର୍ ଅଛେ, ପୁରା ସାଫ୍ ସଫେଇ କରବାର୍ ଅଛେ, ତାପରେ ଯାଇକିନା ହିଁ ଗାଧମି ମୁଇଁ। ତ ହେଥିର୍ଲାଗି ଆଜି ନାଇଁ ଗାଧି, ଜଷ୍ଟ ଟିକେ ଫ୍ରେଶ୍ ହେଲି, ସାଫ୍ ସଫେଇ, ଡ୍ରେସ୍ ଟିକେ ଚେଞ୍ଜ କରିକିନା ଆସ୍ଲି। ଇଟା ମୋର୍ ମର୍ଣ୍ଣିଂର ଶୁରୁଆତ୍। କପର୍‌ର ପାନି କେନ୍ କେନ୍ ପିସ, ତ ସେନୁ ଷ୍ଟାର୍ଟ ହେସି। ତ ଫାଷ୍ଟ ଗୋଟେ ଗ୍ଲାସ୍ ପାନି, ତାପରେ କାମ୍ ଧାମ୍ ଟିକେ କର୍ମା ଆଜିର। ଦେଖୁଛ ତ, ଗୋଟେ ଲୋକର୍ ନିନ୍ଦ୍ ନି ଖୁଲବା ଏତ୍କି ପରେ ବି। ଲାଇଟ୍ ଜଲାମି କେଁ? ହେଁ? ଚଲବା କେଁ? ପିମ୍ପଲ୍ସ ମାନେ ବି ବହୁତ୍ ସାରା ହଉଛେ କାଏଁ ଯେ। ଦେଖ ମୋର୍ ରୁମ୍‌ର ଭିଉ। ଏନ୍ତା ରୁମ୍ ଖୁଲିଦେଲେ କାଏଁ ଗଛ୍ ଇଟା, ଏନ୍ତା ପୁରା ମସ୍ତ ରୁମ୍‌କେ ସେ ଗଛ୍‌ର ପତର୍ ମାନେ ପଲେଇ ଆସୁଛେ। ଆଉ ହେଟା ଆମର୍ ଗାଁରେ ଖେତ୍ ମାନେ କାଣା ତ ଅଛେ ଖେତ୍, ଆଉ ଇ ପାନି ଜମା ହେଇଯାଇଛେ, କାଣା ଇଟା କିଛି କରୁଛନ୍ ବୋଧେ, ମୁଇଁ ତ ହେତ୍କି ନି ଜାନି ସବୁ କାଣା କହେସନ୍ ଯେ। ଏଟା ମୋର୍ ଝରକାରୁ କେନ୍ତା ଦେଖ ଗଛ୍ ହେଇଛେ ପୁରା ସୁନ୍ଦର୍। ସକାଲୁ ସକାଲୁ କେତେ ମସ୍ତ ହାୱା ଆସୁଛେ ଆଜି। ସକାଲୁ ଗୋଟେ ଗ୍ଲାସ୍ ପାନି। ତାପରେ ୱେଟ୍ ଟିକେ ଚେକ୍ କରମି, ତାପରେ କାମ୍ ଧାମ୍ ଷ୍ଟାର୍ଟ କରମି। ପତଲା ହେବାର୍ ଲାଗି ବହୁତ୍ କିଛି କରି ଦେଖୁଛେଁ, ଡାଏଟ୍ କରି ଦେଖୁଛେଁ, ବହୁତ୍ ସାରା ସପ୍ଲିମେଣ୍ଟ ବି ନେଇ ଦେଖୁଛେଁ, ସବୁ ଦେଖ ଡବା ଡବା ପୁରା ପଡ଼ିଛେ। ବହୁତ୍ କିଛି ଟ୍ରାଏ କରିଛେଁ, ବଟ୍ କେନ୍ତା କି ପତଲା ଏକା ନି ହେଇ ପାରୁଛେଁ। ୱେଟ୍ ଟିକେ ଦେଖ୍ସି, ତାପରେ କାମ୍ ଧାମ୍ ଷ୍ଟାର୍ଟ କରମି। ଏଇଟା ଆଜି 1 କିଲୋ କମିଛେ ରେ, 61ରୁ 60 ହେଇଛେ। ଏଟାକେ ଚାର୍ଜ କରବାଟା କେନ୍ ଗଲା? ହେଁ? ଏ ୱେଟ୍ ମାପବାଟା କେ? ତମେ ତ କହଲ କା? ବହୁତ ସାରା କାମ ମୋର୍ ପଡ଼ିଛେ ପୁରା। ଏଟା କାଲି ମୁଇଁ ଆମ ଘରୁ ଆସଲି, ସବୁ ସାମାନ ପତର ଆନିଛେଁ, ହେ ସାଙ୍ଗେ ଇଆଡ଼େ ସିଆଡ଼େ ପକେଇ ଦେଇଛେଁ। ତ କରସି କାମ ଧାମ ଟିକେ। ମା ଘର୍ ଯାଇଥିଲି ଖରିଆର ବେଲେ, ହାଡ଼ୁ ବହୁତ ସାରା ସାମାନ କିଣି ଆନିଥିଲି, ଯେନ୍ଟା କି ଇଟା ମାନେ, ଏଟା ହେଲା ଗୋଟେ ଚିମଠା। ମୋର୍ ହାତ୍ ରାନ୍ଧଲା ବେଲେ କଢ଼େଇରେ ବେଶୀ ଛୁଇଁ ହେଇଯାଏସି ଆଉ ବହୁତ ପୁଡ଼ି ପୁଡ଼ା ଯାଏସି। ଏନ୍ତା ଦେଖ, ଇଟା ଇ ପାଖେ ମୋର୍ ହାତ୍ ଥରେ ପୁଡ଼ି ଯାଇଥିଲା, ଏନ୍ତା ବହୁତ ଥର ହେଇଛେ। ତ ଇଟା ଗୋଟେ ମିଲଲା, ଯେଟା ଗୋଟେ କିଣି ଆନଲି। କେତେ ଟଙ୍କା ନେଇଛେ ଇଟା? 75। ଏଇଟା ଗୋଟେ, ଆଉ ଏଇଟା ୱାଇପର, ମିରର ପୁଛବାର୍ ଲାଗି। ମୋର୍ ବାଥରୁମର ମିରର ଆଉ ଏ ରୁମର ମିରର ସାଫ୍ କରବାର୍ ଲାଗି। ଆଉ ଏନ୍ତା ବହୁତ ସାରା ୟୁଜଫୁଲ ଜିନିଷ୍ ମାନେ ଆନିଛେଁ ମୁଇଁ କିନିକିନା ମୋର୍ ଡେଲି ୟୁଜରେ। ଇଟା ଗୋଟେ ସ୍କ୍ରବର, ବ୍ୟାକ୍ ସାଇଡ୍ ଭଲସେ କ୍ଲିନ୍ କରି ନି ହୁଏ ଗାଧଲା ବେଲେ। ତ ଆଜି କାଁ ହେଲା ଯେ ମୋର୍ ଗଲା ଟିକେ ବସି ଯାଉଛେ। ଏଟା ସ୍କ୍ରବର ଆନିଛେଁ। ଆଉ ଏଟା ତ ଆପଣମାନେ ଜାନିଥିବେ ପୁଛା କାଁ କରସନ୍ କାଣା ନି। ଆଉ ଏଟା ଗୁଟେ ସ୍ୟାଣ୍ଡେଲ ଥିଲା ମୋର୍ ମା ଘରେ, ମୋର୍ ଦି ପଠେଇ ଦେଇଥିଲା, ତ ସେଟା ରହିଯାଇଥିଲା, ତ ସେଟା ଆନି। ଚାଲ ଟିକେ ମୋର୍ ୱାଇପର ଦେଖସି, କେନ୍ତା ହେବା ଯେ ଟିକେ ଟ୍ରାଏ କରସି ଭାବୁଛେଁ ମୁଇଁ। ବେଲେ କପଡ଼ାରେ ହେତ୍କି ଭଲ୍ ସାଇନ୍ ନି ଆସେ, ହେନ୍ତା ଏକ ଥରେ ୱାଇପରରେ ଭଲସେ ଆଏସି ବୋଲସନ୍, ଟିକେ ଦେଖସି କେନ୍ତା କ୍ଲିନ୍ ହେବା ଯେ। ୱାଓ, ଥରେ ୱାଇପ୍ କଲାକେ ଏକା କେତେ କ୍ଲିନ୍ ଦେଖ। କପଡ଼ାରେ ବହୁତ ଟାଇମ୍ ଲାଗ୍ସି ପୁଛିକିନା ଡ୍ରାଏ କରବାର୍ ଲାଗି। ଫାଇନାଲି ଝାଡୁ ପୋଛା ମାରି କରି ରୁମ୍ ମୋର୍ କ୍ଲିନ୍ କରିଦେଲି। 9 ବଜାରୁ କାମ୍ ଷ୍ଟାର୍ଟ କଲି, 12 ବାଜିଗଲା। ବାଃ, ବହୁତଟେ କାମ୍ ଥିଲା, ବାକି ବଚିଛେ। ୱାସିଂ ମେସିନ୍ରେ କପଡ଼ା ଟିକେ ଡାଲିଛେଁ, ସେ କପଡ଼ା କୁପଡ଼ି ଟିକେ ଧୁଇଦେମି। ଆଉ ଡଷ୍ଟବିନ୍ର ଜରି ଗୁଟେ ଚେଞ୍ଜ କରବାର ଅଛେ, ବସ୍। उसके बाद सोना ही सोना है बुआ। କିଏ କିଏ ଜହ୍ନିର ଇ ଲୁଫା ୟୁଜ୍ କରସ, ମତେ କମେଣ୍ଟରେ କହେବ। ମୁଇଁ ଇଟା ରାୟପୁରରେ ଗୁଟେ ଜାଗାଥି ଦେଖଲି ତ କିଣି ଆନଲି, ବହୁତ ଭଲ୍ ଲାଗ୍ସି, ବହୁତ ସଫ୍ଟ ବି ଅଛେ, ଭଲ୍ ଲାଗ୍ସି ଘଷି ହେବାର୍ ଲାଗି। ଯେତେ ହେଲେ ବି ଇ ସବୁରେ ଘଷି ହେଲେ ହିଁ ମଜା ଲାଗ୍ସି। ଯେତେ ବି ବାହାରୁ କିଣଲାଟା ପ୍ଲାଷ୍ଟିକରେ ହେତ୍କି କିଛି ଭଲ୍ ନି ଲାଗେ। ମୁଇଁ ଏଟା ଆଉ ଖପର ବି ୟୁଜ୍ କରସି ସତ୍ କହି ବେଲେ। ଆଉ ପ୍ଲାଷ୍ଟିକରଟା ଆନିଛେ, କେନ୍ତା ଲାଗ୍ବା ଯେ କେଜାନି। ଦେଖମା ଆଜି କେନ୍ତା ହେବା ଏଟା। ଦିନ ସାରା କିଛି ବି ନାଇଁ ଖାଏ, ନୋ ଫୁଡ୍ ଚ୍ୟାଲେଞ୍ଜ ନେଇଛେଁ, ଖାଲି ପାନିରେ ରହେସି, ୟା ତ ଫିର୍ ଦିନ ବେଲେ ଖାଲି କିଛି ଫ୍ରୁଟ୍ସ ଖାଇଦେମି ତ ଖାଇଦେମି, ନାଇଁ ତ କିଛି ନାଇଁ। ଫିର୍ ବି ଦେଖୁଛ ତ ଟିକେ ବି ପତଲା ନି ହେବାର୍। ତ ଚାଲ, ଏଟା ଗୁଟେ ପ୍ଲିକ୍ସର ପାନି ପିଇକିନା ରହେମା। ଏଟା 12 ବାଜି ସାରଲା ନା, 12, 1 ତ ବାଜିଥିବାର ନା ବାବୁ? 12, 1 ବାଜି ସାରଲା ନା, ପାନି ଟିକେ ପିଇ ଦଉଁ ପ୍ଲିକ୍ସର। ଆଉ ଏଟା ଦେଖ, ଚିଆ ସିଡ୍ସ ବି ରଖିଛେଁ ମୁଇଁ। ଯେନ୍ଟା ଦେଖୁଛେଁ କି ଇଥିନେ ମୋଟାପା ଠିକ୍ ହଉଛେ ୟା କିଛି ବୋଲିକିନା ବୋଲେ ସେଟା ଆନି ଆନି ରଖୁଛେଁ, ଏଟା ଚିଆ ସିଡ୍ସ। ଆଉ ଚାଲ, ଏଟା ପାନି ଟିକେ ପିଉଁ। ଏ ଖୁଲା ରେ, ଖୁଲି ଦିଅ କବାଟ। କେନ୍ କେନ୍ ପ୍ଲିକ୍ସର ଟ୍ୟାବଲେଟ୍ ୟୁଜ୍ କରିଛ ଆରୁ ଭଲ୍ ଭଲ୍ ରିଜଲ୍ଟ ମିଲଲା ନା ବୋଲେ କହେବ। ମୁଇଁ ତ ଗୋଟେ କିଟ୍ ସରେଇ ସାରଲି ନା, ରିଜଲ୍ଟ ଭଲ୍ ମିଲୁଛେ କି ନାଇଁ ମିଲବାର୍ ମୁଇଁ ବି ନାଇଁ ଜାନବାର୍। କାଁ ଶାଗ୍ ବାବୁ? ତମ ଘରେ କାଁ ଶାଗ୍? ଆଲୁ। ଆଲୁ ପଖାଲ କେ? ଆଲୁ ଭାତ। ଦେଖ କେନ୍ତା ଟ୍ୟାବଲେଟ୍ ଡାଲି ଦେଲା କେ ଆବଜର୍ବ କରୁଛେ ସବୁ। ଏଟା ମୋର୍ କମ୍ପ୍ଲିଟଲି ନାଇଁ ହେବା ତାଲି, ଯେତେବେଲେ ଟ୍ୟାବଲେଟ୍ ଉପରକେ ହେବା, ହଁ ବସ୍, ଇହାଦେ ପିଇ ପାରମି ଏଟା। ଆଜି ବିଲକୁଲ ବି ମୁଇଁ ଖାନା ନି ଖାଏ। ହେଁ? କାଁ ବୋଇଲ? ହଁ, ଆପଲ୍ ଖାଏମି କି କେନ୍ତା ଯେ ବୁଆ? ଏଟା ପ୍ଲିକ୍ସର ସେ ପାନି ତ ଟିକେ ପିଇ ଦେଇଛେଁ। ହେଁ? ହଁ। କିଛି ଗୋଟେ କରିଦବ ହେଲେ ତମେ କିଚେନ୍‌କେ ଯିବ ଆରୁ। ଚାଏ ସାଙ୍ଗେ ରୁଟି ଖାଏମି କେ ଭକୁଆ। ଆଜି ନି ଖାନା କିଛି ବି, ଆଜି କିଛି ନି ଖାନା। କେତେ ମୁସ୍କିଲ ପରେ ବି ଟିକେ ବି ପତଲା ନି ହେବାର ବାବୁ। ଜାଣା ବି ଦେଖୁଛେଁ, ଚିଆ ସିଡ୍ସ ପିଅ, ପତଲା ହେବ, କରୁଛେଁ। ଜିରା ପାନି, ଦେଶୀ ଜିରା, ଇହାଦେ କେନ୍ ଗୋଟେ ଥିବା, ଏଟା ପାନି ଗରମ କରି କରି, ହେଁ। ଏଟା ଜିରା ନି ସେ, ଜିରା ହିଁ ପ୍ୟାକେଟ୍ ଥି ଥିଲା। ସବୁ ପୁରା କରି କରିକିନା ଦେଖୁଛେଁ, ବାକି କିଛି ବି କାମ୍ ନି ଦବାର। କାଁ କରବ? ଖାଲି ରିଲ୍‌ରେ ଦେଖିକରି ଇଟା ଲେମ୍ବୁ ପାନି ପିଅ, ଇଟା କର, ସେଟା କର, ସବୁ ଚାଲିଛେ ମୋର୍। ଆର୍ ହିଆଡ଼େ ମୋଟାପାର ଟେନସନ୍ ନାଇଁ, କିଛି ଟେନସନ୍ ନାଇଁ। ବାବୁ ଝାଡୁଛେ ଗୋଟେ ଖୁରି ଭାତ୍। ବାସି ଭାତ୍ କେ? ହେଁ ରେ? ଶୁଇବ ନା କେଁ ବିହାର? ଖାଲି ଖାଏବା ଲାଗି ଉଠସନ୍, ନାଇଁ ତ ଖାଲି ପଲଙ୍ଗ ତି। ତ ଆଜିର୍ ଭିଡିଓକେ ମୁଇଁ ଇନେ ଶେଷ କରୁଛେଁ। ତ ଭେଟ୍ମା ଆଉ ଗୋଟେ ନୂଆ ବ୍ଲଗ୍‌ରେ। तो तब तक के लिए बाय।